Hello guys, welcome back to my new vlog. ତ ଆଜି ଆମର ଆଡ଼େ ଟିକେ ବାତ୍ୟା ଥିଲା, ତ ବର୍ଷା ଟିକେ ଟିକେ ହଉଛେ, ତମକେ ଦେଖୁଛେ ଦେଖ। ତ ଆମେ ଆମର ମନ୍ଦିର ପାଖେ ପଲେଇ ଆସିଛେ। ଦେଖ, ମନ୍ଦିରର କିଛି କିଛି ସିନ୍ ଦେଖୁଛ, ବର୍ଷା ଟିକେ ହଉଛେ। 2 hours later. ପାଗ୍ ଦେଖୁଛ ତ, ପୁରା ପୁରି ବଦଲି ଗଲା। ଦେଖ, ପୁରା ପୁରି ବଦଲି ଗଲା। ସକାଲେ ପାଏନ୍ ଟିକେ ଟିକେ ମାରିଥିଲା, ରାସ୍ତା ମାନେ ବି ଟିକେ ଟିକେ ଓଦା ହେଇଥିଲା। ଏ ତ ପୁରା ପୁରି ପାଗ୍ ଚେଞ୍ଜ ହେଇଗଲା। ଏଇଟା ଆମେ ସାଇକେଲ ଧରିକି ବାହାରି ପଡିଲେ ଯୋଜନାକେ ବୁଲି ଯିବା ଲାଗି। ମ୍ୟୁଜିକରେ ଆପଣ ଦେଖୁନ୍। ଏଇଟା ଆମେ ଯୋଜନା ପାଖକେ ପଲେଇ ଆସିଛୁଁ। କିଛି କିଛି କ୍ଲିପ୍ ବି ଦେଉଛି, ତମେ ଦେଖ ହେଲା। ଇନୁ ଏକା ଆମର୍ ଚାଷୀ ମନ ଲାଗି ପାଏନ୍ ଦେସି। ଇ ମସିନ୍ ନୁ ଏକା ଭିତରୁ ଏକା ପାଏନ୍ ଦେସି। ତ ଏଟା କିନ୍ ବାହାରୁ ଘୋଡ଼ା ଦୁଇଟା ଆନିଛନ୍ ଚରାବାର୍ ଲାଗି। ବାକି ଚରୁଛେ, ଦେଖି ପାରୁଥିବ। ଏଟା ଦୁଇଟା, ମାଟିଆ କଲର୍‌ର ଗୁଟେ ଆର୍ ଧଲା କଲର୍‌ର ଗୁଟେ। କିନ୍ ବାହାରୁ ଆନିଥିବେ। ଯା, ଏବେ ଆମେ ଯୋଜନାରେ ଯୋଜନା, ଚାଲ। ଭ୍ଲଗ୍‌କେ କରିଛନ୍ ପାଖେ, ଆଉ ଗୋଟେ ନୂଆ ଭ୍ଲଗ୍‌ରେ ଭେଟମା, ବାଏ ବାଏ।